ହାଇ, ମୋର୍ ଜୁହାର୍ ସମସ୍ତଙ୍କୁ। ଇଟା ମୋର୍ ଫାର୍ଷ୍ଟ ପାର୍ଟ ହଉଛେ ପଣ୍ଡିଚେରୀ ଯିବାର୍ ବାଟେ। ଇଟା ଆମେ ବାଟେ ଅଛୁଁ, ଏଛେନ୍ ପଣ୍ଡିଚେରୀକେ ପହଞ୍ଚି ଯିମୁ। ଦେଖୁନ୍, ପହଞ୍ଚି ଗଲୁ ଇନ। ଇନୁ ଆମେ ଆମର୍ ହୋଟେଲକେ ଡାଇରେକ୍ଟ ପଲାଲୁ, ପହେଲା ବୁଲି ନାଇଁ ଯାଇ। ଟିକେ ବାଗି ଫ୍ରେଶ୍ ହେଇକିରି ବାହାରମୁ ବୋଲି। ଜଷ୍ଟ ଇଟା ଚେକ୍ ଇନ୍ କରିଦେମୁ। ଚେକ୍ ଇନ୍ କରିକିରି ଆମର୍ ହୋଟେଲରେ ହିଁ ଆମର୍ ଖାଇବାର୍ ଏରିଆ ଥିଲା ସେନ ତଲ୍ ଆଡ଼େ, ତ ହେନ ଖାଇ ଖୁଆ ଦେଇକିରି ଟିକେ ମୋର୍ ହଜବେଣ୍ଡକେ ତାକର୍ ଅଫିସର କିଛିଟା କାମ୍ ଥିଲା, ହେଥିଲାଗି ହିଁ ଆମେ ପଣ୍ଡିଚେରୀ ଆସିଥିଲୁ। ତ ସେ କହିଲେ, ମୋର୍ ଅଫିସର କାମ୍ ଅଛି, ଯଦି ତମେମାନେ ଯିବ ତ ମୋର୍ 2 ଘଣ୍ଟାର କାମ୍ ଏ, ତାପରେ ଆମେ ବୁଲି ପାରମା ବୋଲି। ହେଥିଲାଗି ଆମେ ଟିକେଟ୍ କରିଥିଲୁ ଇନକେ ଯିବାର୍ ଲାଗି। ତାର୍ ପରେ ଇନ ଆମେ ଫ୍ରେଶ୍ ହେଇଗଲୁ, ମୋର୍ ପୁଅକେ ଟିକେ ଫ୍ରେଶ୍ କରିଦେଲୁ, ଡ୍ରେସ୍ ଚେଞ୍ଜ କରେଇ ଦେଇକିରି ଇଟା ଆମେ ଖାଇବାର୍କେ ପଲେଇ ଆଇଛୁଁ ତଲ୍କେ। ଇନ ତଲେ ଖାନା ଖାଇଦେଲା ପରେ ଇନ ଦେଖୁନ୍, ସେ ଥାଲି ମଗେଇଛନ୍। ଇନର୍ ଯେନ୍ଟା ତାକର୍ ତାମିଲନାଡୁର, ମାନେ ତାକର୍ ନିଜର୍ ପର୍ସନାଲ୍ ଥାଲି ଏ, ହେ ଥାଲି ମଗେଇଛନ୍। ଇଟା ଖାଇ ଖୁଆ ଦେଲା ପରେ ଟିକେ ଆମେ ରେଷ୍ଟ କରିଦେଇଥିଲୁ ରୁମ୍ରେ ଅଧା ଘଣ୍ଟା ବାଗି, ଘଣ୍ଟାଟେ ବାଗି। ଆଉ ମୋର୍ ହଜବେଣ୍ଡ ଯାଇଥିଲେ ବାହାରକେ ତାକର୍ କାମରେ। କାମ୍ ସାରିକିରି ଆସ୍ଲା ପରେ ଇଟା ଆମେ ଭାରତୀ ପାର୍କ କହିକିରି ସେନ ଗୁଟେ ପାର୍କ ଅଛେ ଫ୍ରେଞ୍ଚ କଲୋନୀରେ। ଆମେ ହ୍ୱାଇଟ୍ ଟାଉନ୍ ନିକେ ଯାଇଛୁଁ। ହ୍ୱାଇଟ୍ ଟାଉନ୍ ଆଉ ଫ୍ରେଞ୍ଚ କଲୋନୀ ଦୁଇଟା ଗୁଟେ ଜାଗାରେ ଅଛେ। କେନ୍ତା କାଣା ମୁଇଁ ଆଗାଡ଼କେ ଆପଣମାନଙ୍କୁ ଦେଖାମି। ଆମେ ହେନ ଗୁପଚୁପ୍ ଟିକେ ଖାଉଥିଲୁ। ହେନ ଭାରତୀ ପାର୍କ ଅଛେ ଜଷ୍ଟ ତାର୍ ପଛ ଆଡ଼େ, ଆଉ ସାମ୍ନା ଆଡ଼େ ଇନ ପାର୍କିଂ ହେସି। ଯେହେତୁ ଇଟା ବିଚ୍ ଏରିଆ ଏ, ତ ଭିତରେ ତ ଗାଡ଼ି ମାନେ ଆଲାଉଡ୍ ନାଇନ, ଇଟା ପାଥୱେ ଏ ତାକର୍। ଇଟା ନୋ ଭେହିକଲ୍ ଜୋନ୍ ଏ, ମାନେ ଯେନ ଗାଡ଼ି ମାନେ ନାଇଁ ଯାଏ, ସେ ଏରିଆ ହେଟା। ହେନ ଚାଲି ଚାଲିକିରି ସମସ୍ତେ ବୁଲସନ୍। ଇଟା ଆମେ ଆସି ଯାଇଛୁଁ ରକ୍ ବିଚ୍କେ। ରକ୍ ବିଚ୍ ମାନେ ପଥର ବାଲା ବିଚ୍। ତ ଇନ ଇଟା ଗାଧବାର୍ ଏରିଆ ନୁହେ ଇଟା, ଇନ ଖାଲି ଲୋକ୍ ଆସିକିରି ପଥର ମାନକେ ବସିକିରି ଭ୍ୟୁକେ ଦେଖସନ୍, ଏନ୍ଜୟ କରସନ୍ ସେ ଜାଗାରେ ସନ୍ଧ୍ୟା ଟାଇମଟା। ସକାଲେ ଇନ କଦାପି ତମେ ମାନେ 9-10 ବାଜିଗଲା ପରେ ବିଲକୁଲ ଆସି ନାଇଁ ପାର। ତ ୟା ତ ତମେ ଭୋର୍ ନୁ ଆସ୍ବ, ୟା ତ 4 ବଜେ ପରେ ଆସ୍ବ। ଇଟା ଆମେ ସେନୁ ଟିକେ ବି ବାହାରି ଆଇଲୁ, ବଏଲୁ ପହେଲା ଟିକେ ବୁଲି ଆସୁଁ ସରାଉଣ୍ଡିଂରେ କାଣା କାଣା ଅଛେ ବୋଲି। ଇଟା ମହାତ୍ମା ଗାନ୍ଧୀଙ୍କର ଗୋଟେ ଷ୍ଟାଚ୍ୟୁ ଥିଲା ଇ ଜାଗାରେ, ଏଦେ ମୁଇଁ ଦେଖଉଛେଁ ଏଛେନ୍, ଦେଖୁନ୍ ଇଟା। ଆଉ ତାର୍ ପରେ ଇନ ଠିକ୍ ତାକର୍ ଫ୍ରଣ୍ଟରେ ଥିଲା ଆମର୍ light house, old light house, ବହୁତ ପୁରୁଣା ଲାଇଟ୍ ହାଉସ୍ ଥିଲା ଇନର୍। ସେଟା ବି ଯଦି ଚାହେଁବ, ସେ ତାର୍ ଉପରକେ ଚଢ଼ି ପାରବ। ସେଟା 3ରୁ 7 ବଜେ ତକ୍ ଖୁଲା ଏ, ସନ୍ଧ୍ୟା ଟାଇମ୍ରେ ହିଁ ଖାଲି ଏଲାଉ କରସନ୍। ତାର୍ ପରେ ଇଟା ତାର୍ ସାମ୍ନାରେ ମୁଇଁ ଇନ ଦେଖଲି କିଛିଟା ଜାଗାରେ କାଣା ହେଇଥିଲା, ଆମର୍ ଯେନ୍ ମ୍ୟୁଜିକାଲ୍ ଇନଷ୍ଟ୍ରୁମେଣ୍ଟ ମାନେ ଥିସି, ବଜାବାର୍ ଇନଷ୍ଟ୍ରୁମେଣ୍ଟ ମାନେ, ସେଟା ମାନେ ବସେଇଥିଲେ ସେନ। ଢୋଲ୍ ହେଲା କି ବାଁସୁରୀ ହେଲା, ପିଆନୋ, ଆଉ ଯେନ୍ ଗିତାର ସିତାର ବାଗିଟା ଆଘୋ ଯେନ୍ ବଜଉଥିଲେ ହେନ୍ତାଟା ମାନେ, ମେହେନ୍ଦି ଲଗଉଥିଲେ ଜଣେ ହେନ। ସେ ଯେନ୍ ଆଘୋ ଆମେ ଯେନ୍ତା ନାଇଁ ଲଗଉଥିଲା, ଛାପା ଲଗେଇକିରି ଯେନ୍ ହାତେ ଲଗେଇ ଦିଅନ୍ ଯେନ୍, ହେନ୍ତା ଟାଇପ୍ରଟା। ଇଟା ତାକର୍ ମାର୍କେଟ ଏରିଆ। ଆମେ ଭାବଲୁ ଦିନ ଥାଉନ୍ ଥାଉନ୍ ଟିକେ ଆମେ ଇ ମାର୍କେଟ ଆଡ଼କେ ଦେଖିଦେସୁଁ ବୋଲି। ଇନ ବି ବହୁତ ବଢ଼ିଆ ବଢ଼ିଆ ୟୁନିକ୍ ଜିନିଷ୍ ମାନେ ଥିଲା। ଇଟା ସବୁ ସେମାନେ ବେମ୍ବୁ ଷ୍ଟିକ୍ରେ ବନେଇଛନ୍, ମାନେ ବାଉଁଶ୍ ବାଡ଼ିରେ ସେମାନେ ଇଟା ବନେଇଛନ୍। ନଡ଼ିଆର ଯେନ୍ ଖୋଲ୍ ଥିସି, ନଡ଼ିଆର ଖୋଲ୍ରେ ବହୁତ ସୁନ୍ଦର ସୁନ୍ଦର ଜୁଏଲାରୀ ମାନେ ହେ ଜାଗାରେ ଥିଲା। ତାର୍ ପରେ ଇଟା ଜୁଟ୍ର ବ୍ୟାଗ୍ ମାନେ ସବୁ ଯେନ୍ଟା ବନେଇକିରି ବିକୁଛନ୍ ସେ ଏରିଆରେ, ବହୁତ କିଛି ଆଉ ହେନ୍ତା ଥିଲା। ଇଟା ପର୍ସ ମାନେ ଜୁଟ୍ର। ତ ଆମେ ଭାବଲୁ ଟିକେ ଏନ୍ତା ଦିନ ଥାଉନ୍ ଥାଉନ୍ ଗଲେ କିନି ସବୁ ସାମାନ ମାନେ ଟିକେ ଦେଖି ହେସି। ତ ଯେନ୍ ମାନେ ପଣ୍ଡିଚେରୀ ଭିଜିଟ୍ କରବେ ବେଲେ ନିଶ୍ଚୟ ଇ ମାର୍କେଟକେ ଥରେ ଯିବେ, କିଛିଟା ୟୁନିକ୍ ଜିନିଷ୍ ଅଛେ। ଦେଖୁନ୍, ଇଟା ଯେନ୍ ମୁଇଁ କହୁଥିଲି, ନଡ଼ିଆର ତାର୍ ଖୋଲ୍ରେ ମାନେ ଏମାନେ ସାମାନ ମାନେ ବନେଇଛନ୍। ଇଟା ଇୟରିଙ୍ଗସ୍ ମାନେ ବି ଦେଖୁନ୍, ଇଟା ନଡ଼ିଆକେ କାଟି କାଟିକିରି ବନା ହେଇଛେ। ତାର୍ ପରେ ସେନ ନଡ଼ିଆର ହେଟାକେ କାଟିକିରି ଖୋଲ୍କେ ମୁଡ଼େ ଯେନ୍ ଆମେ କ୍ଲିପ୍ ମାନେ ବନାସୁଁ, କ୍ଲିପ୍ ମାନେ ପିନ୍ଧସୁଁ, ହେନ୍ତା ଟାଇପ୍ରଟା ବି ବନେଇକିରି ବିକୁଥିଲେ। ଆଉ ଇନ ମୋତି ମାନକର୍ ଇୟରିଙ୍ଗସ୍ ମାନେ, ତାପରେ ମୋତି ମାନକର୍ ଜୁଏଲାରୀ ମାନେ, ଶଙ୍ଖର ଜିନିଷ୍ ମାନେ ସବୁ ହେନ ଥିଲା। ଇଟା ଆମେ ଫ୍ରେଞ୍ଚ କଲୋନୀକେ ପଲେଇ ଆଇଲୁ। ସିଆଡ଼େ ଟିକେ ବୁଲିକିରି ଯେନ୍ଟା ଆମର୍ ଗୁଟେ ଯୁଡ଼େ ଜିନିଷ୍ ଦେଖଲୁ, ଟିକେ ଭଲ୍ ଲାଗଲା, ଘିନି ପକାଲୁ। ଘିନି ଘୁନା ସାରିଲା ପରେ ଇଟା ଫେର୍ ଘାଏ ଫ୍ରେଞ୍ଚ କଲୋନୀ ଏରିଆରେ ଚାଲି ଚାଲିକିରି ଜଷ୍ଟ ଦେଖୁଥିଲୁ, ଇନ ବୁଲୁଥିଲୁ, ବଢ଼ିଆ ଲାଗୁଥିଲା। ଇନ ପୁରା ଗୁଟେ ବଢ଼େ ସିପ୍ ଗୁଟେ ବି ଥିଲା। ଇନ ଆମେ ଭାବଲୁ ଯେ ଫ୍ରେଞ୍ଚ କଲୋନୀ ଭିତରେ ଟିକେ ଦେଖୁଁ କାଣା କାଣା ଖାଇବାର୍ କେ ମିଲୁଛେ। ହେଟା ପୁରା ତଲଟା ପୁରା ରେଷ୍ଟୁରାଣ୍ଟ ଏରିଆ ଏ। ବହୁତ ପ୍ରକାର ଖାନା ମାନେ ମିଲୁଥିସି ହେ ତଲେ। ଦେଖୁନ୍, ଏ କଲୋନୀ ମାନେ ଯେନ୍ ଦେଖଉଛେଁ ସବୁ ରେଷ୍ଟୁରାଣ୍ଟ ମାନେ। ଆମେ ଇନ ଆଇସ୍କ୍ରିମ୍ ଗୁଟେ ଗୁଟେ ଧରଲୁ, ଏଟା ଖାଇତେ ବୁଲୁଥିଲୁ ହେ ଏରିଆରେ। ଇଟା ଟିକେ ଏଛେନ୍ ସନ୍ଧ୍ୟା ହେଇ ଆସଲାନ। ରକ୍ ବିଚ୍ଟା ଆକ୍ଚୁଆଲି ଯଦି ବୁଲବାର୍ ଅଛେ ନା, ବେଲେ ଏନ୍ତା ସନ୍ଧ୍ୟା ଟାଇମ୍ ନୁ ପଲେଇ ଗଲ, 4, 4:30 ନୁ ତାପରେ ବୁଲଲ, ବହୁତ ବଢ଼ିଆ ଲାଗ୍ସି। ଲାଇଟ୍ ଫାଇଟ୍ ଜଲିଗଲା ପରେ ନା ଏରିଆଟା ମସ୍ତ ଦେଖାଯାଏସି। ତମେ ଇଣ୍ଡିଆ ବାହାରକେ ଗଲେ ଯେନ୍ତା ଲାଗ୍ବା, ହେନ୍ତା ମାହୋଲ ଅଛେ ସେ ରାସ୍ତାର। ଆଉ ମତେ ତ ଇ ଜାଗାରେ ବହୁତ ଭଲ୍ ଲାଗଲା, ଆଉ ସବୁଥିରୁ ମାନେ ଭଲ୍ ବିଚ୍ ଲାଗଲା। ଇ ଜାଗାର ଯେନ୍ ଜୁଆର ଆସୁଥିଲା ନା, ସେଟା ବହୁତ ମାନେ ହାଇ ଟାଇଡ୍ ମାନେ ଥିଲା ତାକର୍, ବହୁତ ଜୋର୍ ଜୋର୍ ଜୁଆର ଆସୁଥିଲା। ଆଉ ହେନ ବସଲେ ବି ବହୁତ ବଢ଼ିଆ ଲାଗୁଥିଲା, ପବନ ବି ମସ୍ତ ଲାଗୁଥିଲା। କିନ୍ତୁ ଆମେ ଯେହେତୁ ଯାଇଥିଲୁ ଟିକେ ମାନେ ମନସୁନ୍ ଟାଇମ୍ରେ, ତ ତାର୍ ଯେନ୍ ଟେମ୍ପରେଚର୍ ସେନ ଥିଲା, ବହୁତ ହ୍ୟୁମିଡ଼ିଟି ଥିଲା, ବହୁତ ଗରମ ଥିଲା। ତ ଇନ ହିଁ ଖାଲି ଭଲ୍ ଲାଗୁଛେ, ଟିକେ ସିଆଡ଼େ ଚାଲବାର୍କେ ପଲେଇ ଗଲେ ପୁରା ବହୁତ ଗରମ ଲାଗୁଛେ। ତ ଯେନ୍ମାନେ ବି ଯଦି ପଣ୍ଡିଚେରୀ ଭିଜିଟ୍ କରୁଛନ୍, ତ ମୋର୍ ହିସାବେ ତ ଟିକେ ପୋଷ୍ଟ ମନସୁନ୍ ହିଁ ଯିବାର୍ କଥା। ଇନ ଦେଖୁନ୍, ଶଙ୍ଖର ଜିନିଷ୍ ମାନେ ସବୁ ଅଛେ। ଆମର୍ ପୁରୀରେ ଯେନ୍ତା ସବୁ ଶଙ୍ଖ ଜିନିଷ୍ ମାନେ ମିଲସି, ଯେହେତୁ ସେଟା ସମୁଦ୍ର ଏରିଆ ଏ, ତ ଇନ ବହୁତ ସାରା ହେନ୍ତା ଜିନିଷ୍ ମାନେ ବିକୁଥିଲେ। ହେ ସବୁ ଦେଖି ଦୁଖା ସାରିଲା ପରେ ଇଟା ଟିକେ ପଲେଇ ଆଇଲୁ ଆମେ। ଇନ କୋଲ୍ଡ ଡ୍ରିଙ୍କସ୍ ଟିକେ ମଗେଇଥିଲେ ମୋର୍ ହଜବେଣ୍ଡ ତାକର୍ ଲାଗି, ଆମେ କୋଲ୍ଡ କଫି ଟିକେ ପିଇଲୁ, ଆଉ ବାବୁକେ ଆମର୍ ମିଲ୍କ ସେକ୍ ଟିକେ ଦେଲୁ। ଇଟା ଆମର୍ ହୋଟେଲଟା ଏ, ଆମେ ଯେନ ରହିଥିଲୁ, ଇ ହୋଟେଲରେ ଆମେ ରହିଥିଲୁ। ଯେନ୍ମାନଙ୍କୁ ବି ଏଥି ଡିଟେଲ୍ସରେ ଜାନବାର୍ ଅଛେ, ତ ମତେ କମେଣ୍ଟରେ ଲେଖଲେ ମୁଇଁ ଆପଣମାନଙ୍କୁ ଡିଟେଲ୍ସ ଦେଇଦେମି, ଯେନ୍ ହୋଟେଲରେ ଆମେ ରହିଥିଲୁ। ଏଇଟା ତାକର୍ ମାର୍କେଟ ଏ, ଟିକେ ମାର୍କେଟରେ ବୁଲଲୁ। ଏଛେନ୍ ମୁଇଁ ଦେଖଉଛେ ଆପଣମାନଙ୍କୁ ଇନର୍ ଗୁଟେ ଛୋଟେ ଗ୍ରାଫଟେ। ଏଇଟା ପୁରା ହଉଛେ ହ୍ୱାଇଟ୍ ଟାଉନ୍ ଏରିଆ। ଇନ ଆମେ ଫାର୍ଷ୍ଟ ଗଲୁ ରକ୍ ବିଚ୍କେ, ତାର୍ ପରେ ଆମେ ଦେଖିଥିଲୁ ଗାନ୍ଧୀଙ୍କର ଯେନ୍ ଷ୍ଟାଚ୍ୟୁ ଅଛେ ସେଟାକେ, ଆଉ ହେଟା ହଉଛେ ମେମୋରିଆଲଟା ଯେନ୍ ସାମ୍ନାରେ ଥିଲା କହିଥିଲି, ଫ୍ରେଞ୍ଚ ୱାର୍ ମେମୋରିଆଲ ଗୁଟେ ବି ଅଛେ ସେନ, ଆପଣ ଚାହିଁଲେ ଦେଖିପାରବେ ହେଟା। ତାର୍ ପରେ ସେ ହେ ଯେନ୍ ଗ୍ରୀନ୍ ଏରିଆଟା ଦିଶୁଛେ, ମଝିରେ ଯେନ୍ ଗ୍ରୀନ୍ ଏରିଆଟା ଦିଶୁଛେ, ସେ ଏରିଆଟା ହଉଛେ ପାର୍କିଂ ଏରିଆ, ଯେନ୍ଟା ହଉଛେ ଭାରତୀ ପାର୍କ। ସେଟା ବି ଯଦି ଚାହିଁବେ ବେଲେ ଯାଇପାରବେ। ଆମେ ସେନିକେ ଭିଜିଟ୍ ନାଇଁ କରିଥାଇ, ବିକଜ୍ ଆମେ ଟିକେ ଆର୍ଲିୟର ପଲେଇ ଯାଇଥିଲୁ, ହେଥିଲାଗି। ତାର୍ ପରେ ଇନ ଆଗାଡ଼କେ ଆଗାଡ଼କେ ଏନ୍ତେ ଫ୍ରେଞ୍ଚ କଲୋନୀରେ ଚାଲତେ ଯିବେ ବେଲେ ସେନ ଗୁଟେ ଜାଗାଟେ ଅଛେ, ଦେଖବେ ଗୁଟେ ଲମ୍ବା କରିକିରି ହେ ଯେନ୍ ଦେଖା ଯାଉଛେ ଲମ୍ବାଟା ପାଏନ୍ ଆଡ଼େ, ହେନକେ ଏଲାଉଡ୍ ନୁହେ, ହେନକେ ଯାଇ ନାଇଁ ପାରନ୍, ବସ୍ ହେତକ୍ ହିଁ ଆପଣମାନେ ବୁଲି ପାରବେ। ବସ୍, ଆଜିର ମୋର୍ ଇ ଭ୍ଲଗ୍ଟା ମୁଇଁ ଇନ ହିଁ ଏଣ୍ଡ କରୁଛେଁ। ପ୍ଲିଜ୍ ମୋର୍ ନେକ୍ସଟ ଭ୍ଲଗ୍କେ ଦେଖବାର୍ ଲାଗି ଆସବେ।